ଜୁହାର, ଜୟ ମା ସମଲେଇ ଗାଇସ୍, welcome କରୁଛେଁ ମୋର୍ ନ୍ୟୁ ଭ୍ଲଗ୍‌ରେ। ତ ଆଜିର୍ ମୁଇଁ ଦେଖାମି ଆମର୍ ବେର୍ କାଣା କାଣା ଜଗା ହେଇଛେ ଯେ ଫଲମୂଲ୍। ତ ପହେଲା କରି ଇଟା ଆମେ ଦେଖମା ଲେମ୍ହୁ ଗଛ୍, ଯେନ୍ଟା ଦେଖି ପାରୁଥିବା ଇଟା ଲେମ୍ହୁ ଗଛ୍ ଏ। ତ ଇଟା ପଇଡ଼ ଗଛ୍, ସେଟା ଅମୃତମଣ୍ଡା ଗଛ୍, ଆଉ ଇଆଡ଼େ ଫୁଲ୍ ଗଛ୍ ଅଛେ ଯେନ୍ଟା ମନ୍ଦାର ଫୁଲ୍। ଦେଖି ପାରୁଥିବା ଇଟା ମନ୍ଦାର ଫୁଲ୍‌ର କହଣି ଏ। ଆଉ ଇଆଡ଼କେ ଆସ୍ଲା ପରେ ଇଆଡ଼େ ଧନିଆ ପତର୍ ପହେଲାରୁ ଦେଖି ଆଏସି, ଯେନ୍ଟା ଦେଖୁନ୍ ବହୁତ୍ ବୁଟା ମାରିଛେ। ଆଉ ଇଆଡ଼େ ସେମି ଗଛ୍ ମାନେ ସବୁ ଦିଖୁଛେ। ତାପରେ ସିଆଡ଼କେ ଇଟା ମାନେ ଭେଣ୍ଡି ଗଛ୍, ଆଉ ସିଆଡ଼େ ଇଟା ଭାଜି ଶାଗ୍ ଦେଖି ପାରୁଥିବ, ଶାଗୁଆ ଭାଜି ଏ। ଆଉ ଇଆଡ଼େ ସବୁ ଜଗା ହେଇଛେ ସେମି ଗଛ୍ ମାନେ। ତାପରେ ଇଆଡ଼େକେ ଆସ୍ଲା ବେଲେ ସିରହେଲା ଗଛ୍ ଦିଖ୍ସି, ଯେନ୍ଟା ଫୁଲ୍ ଫୁଟିଥିସି। ଆଉ ଇହାଦେ ବାକି ନା ଫଲେ। ତାପରେ ରହେଲା ଗଛ୍ ଦେଖି ସାରିଲା ପରେ ଇଆଡ଼େ ଅଛେ ଆମର୍ ଡାଲିମ୍ବ ଗଛ୍, ଦେଖି ପାରୁଥିବ ଡାଲିମ୍ବ ଗଛ୍ ବି ବୁଟା ମାରିଛେ। ଇଆଡ଼େ ତାର୍ ପାଖେ ମାୟା ଗଛ୍‌ଟେ ଅଛେ। ଏଟା ଛୋଟ୍ ଛୋଟ୍ ହେଇଛେ ଦୁହି ଗଛ୍। ତାପରେ ଇଆଡ଼େ କଦେଲ୍ ଗଛ୍, କଦେଲ୍ ଗଛ୍‌ର ପାଖେ ଗୁଟେ ଅଛେ ବଡ଼୍ ମାୟା ଗଛ୍‌ଟେ। ତାପରେ ସିଆଡ଼କେ ଅଛେ ଇଟା ମୁନଗା ଗଛ୍, ଯେନ୍ଟା ସଜନା ମୁନଗା। ଆଉ ଇଆଡ଼େ ବେଗନ୍ ଗଛ୍ ଜଗା ହେଇଛେ। ଆଜିର ଭ୍ଲଗ୍ ଇଟା ଦେଖି।